ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଆଜି ହଉଛେ 7 ତାରିଖ, ଗୁରୁବାର ଦିନ। ଆଉ ମୋର୍ ନିନିକେ ଜର୍ ଆନିଥିଲା, ଯେନ୍ଟା କି ଆପଣମାନେ ଭିଡିଓ ଦେଖିଥିଲେ, ତ ସେଥିଲାଗି ମୁଇଁ ଭିଡିଓ ବି ଆଉ ବନେଇ ନାଇଁ ପାରିଲି, ହେଦିନ ହିଁ ବନାଲି। ଆଉ ମତେ ବି ଟିକେ ଜର୍ ହେଇଗଲା, ତ ସେଟା ସକାଲୁ ଭିଡିଓ ବନଉଛେଁ। ଆଉ ଆଗକେ ଆଗକେ ଦେଖୁନ୍, ଯଦି ମୋର୍ ଭିଡିଓଟା ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଭଲ୍ ଲାଗଲାନ, ହେଥିଲାଗି ମୋର୍ ମା ଭିଡିଓ ବନଉଛନ୍। ତ ସକାଲୁ ଉଠ୍ଲୁ ବେଲେ ମୋର୍ ନିନିକେ କହେଲି କି ମା, ମତେ ଭଲ୍ ଲାଗଲା ନ କହିଦେ, ଆଉ ମୋର୍ ମା ଡେଲି ଭିଡିଓ ବନାବେ ବୋଲିକରି କହ ବୋଇଲି ଯେ ସେ କହୁଥିଲା ଭଲ୍ ଲାଗଲା, ଭିଡିଓ ବନାବେ ବୋଲିକରି କହୁଥିଲା। ଭଲ୍ ହେଲି। କ୍ଲିୟର ତ କହି ନାଇଁ ପାରବାର୍, ବାକି 1.5 ବରଷ ହଉଛେ ତାହାକେ। ତ ମୁଇଁ ଯାହା ବତଉଥିଲି ସେ ଶୁନିକରି କହୁଥିଲା ନା ମାମା? ହଁ। ପାଠ କେନ୍ତା ପଢ୍ସୁ କି ବତେଇ ଦେ ତ। ତ ଆଗକେ ଆଗକେ ଦେଖୁନ୍, ମୁଇଁ ଆମର୍ ନିନିର ଜନମ୍ ହେବାର୍ ତକ୍ ମୁଇଁ ଭିଡିଓରେ ଛାଡ଼ିଛେଁ, ଯେନ୍ଟା କି ଫଟୋ ମାନେ, ଭିଡିଓ ତ ନାଇଁ ବନେଇତେ, ଫଟୋ ମୁଇଁ ଆପଣମାନଙ୍କୁ ବତାତେଲ୍ ଯିମି। ଆଉ ଦେଖିବେ, ଯଦି ହେଟା ବି ଆପଣଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଟିକେ ସପୋର୍ଟ କରବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଏଟା ଦେଖୁନ୍, ମୁଇଁ ଆଜି ଗାଧି ବୁଡ଼ିକିରି ଏଟା ଆଇଲି, ଆଉ ମୁଇଁ ଚାଉଲ୍ ଆଉ ପାଏନ୍ କେ ଧୁଇକିରି ଏକାସାଥି ଲଗେଇ ଦେସି। ମତଲବ୍ ପାନି ଗରମ୍ ହେବା ତକ୍ ମୁଇଁ ନାଇଁ ଟାକେ, ମତେ ଭଲ୍ ନାଇଁ ଲାଗେ। ଏନ୍ତା ରାନ୍ଧଲେ ବି ହେଇଯାଏସି, ପାନି ଆଉ ଚାଉଲ୍ ଏକାସାଥି ଫୁଟି ଯାଏସି। ଆଉ ଭଲ୍ ହେସି, ଚାଉଲ୍ ଚାଉଲ୍ ନାଇଁ ଲାଗେ। ଅଧା ଲୋକ୍ କହେସନ୍ କି ଚାଉଲ୍ ଚାଉଲ୍ ହେସି ବୋଲିକରି। ତ ମୁଇଁ ଏଟା ଧୁଇ ଧୁଆ ଦେଇଥିଲି ଚାଉଲ୍କେ, ତାପରେ ଏଟା ବସାଲି। ତ ମୁଇଁ ଦାଲି ଦୁଲା ବି ରାନ୍ଧଲେ ଏନ୍ତା ହିଁ କରସି, ଧୁଇ ଦେସି ଆଗରୁନୁ, ଆଉ ପାନିରେ ରଖି ଦେଇଥିସି। ଆଉ ଗ୍ୟାସ୍ର ବି ବଚତ୍ ହେଇଯାଏସି, ଯେନ୍ଟା ଘଣ୍ଟେ 2 ଘଣ୍ଟା ଲାଗ୍ସି, ମୋରଟା 45 ମିନିଟ୍ ଭିତରେ ବି ହେଇଯାଏସି, ଯଦି ସବୁ ଏନ୍ତା କରିକରି ରଖିଥିବି। ତ ତାର୍ ବାପା କହେଲେ କି ସେ ଭଜା ଭୁଜି ଟିକେ ଦେବ ବେଲେ ମୁଇଁ ନେଇକରି ଯିମି ବୋଲିକରି କହେଲେ, ବେଲେ ମୁଇଁ ହେଟା ଆଲୁ, ପୁଟଲ୍ ଆଉ ଝୁନଗା କରି ଭାଜି ଦେଇଥିଲି। ଆଉ ମୁଇଁ ମୋର୍ ଲାଗି ଏଟା କଡି ଆଉ ଟମାଟର ଚଟପଟି ବନେଇଥିଲି। ଆଉ ନାସ୍ତାରେ ମୁଇଁ କାଣା କରିଥିଲି, ଛତୁଆ ଘାଣ୍ଟି ଦେଇଥିଲେ, ତାର୍ ବାପା ଟିକେ ଖାଇକିରି ଗଲେ। ତାପରେ ନିନିକେ ଖୁଆଲି ଆଉ ମୁଇଁ ବି ଖାଇଲି। ଏଟା ଦେଖୁନ୍, ଏନ୍ତା କରି ଭଜେଇଥିଲି, ଭାଜିଥିଲି, ଭଜେଇଥିଲି କହୁଛେଁ, ସରି, ନାଇଁ କନ ରେ ମା। ଏଟା ଦେଖୁନ୍, ଛତୁଆକେ ଘାଣ୍ଟିଥିଲି ଏନ୍ତା। ତ ଟିକେ ଟିକେ ସମସ୍ତେ ଖାଏଲୁ। ଆମର୍ ଜର୍ଣ୍ଣିଟା ମୁଇଁ ଦେଖାମି 2018 ନୁ ନେଇକରି 2025 ତକ୍। ଏଟା ଦେଖୁନ୍, 2018 ଡିସେମ୍ବର 18ର ଆଉ ନିନିର ଜନମ୍ ହେବାର୍ ତକ୍ ମୁଇଁ ଦେଖାମି। ନିନିଟା ଜନମ୍ ନାଇଁ ହେଇଥିଲା ଆଗରୁ ଭିଡିଓ ଫଟୋ ମାନେ। ହସି ମଜା କନ୍ଦା ରଡ଼ା ଭିତରେ 8 ବରଷଟେ କେନ୍ତା କରି ପଲେଇ ଗଲା। ଭୁଲି ତ ନାଇଁ, ଆମେ କେବେ ଭୁଲେ ବି ନାଇଁ ସେ ଦିନ ମାନେ। କାଁ ହେଲା ଯେ କହୁଛେଁ, ଆପଣମାନଙ୍କୁ ଭିଡିଓରେ ବତାମି। ଏଟା ଦେଖୁନ୍, ଦୁଇ ଜଣ ଆମେ ମେଟାକାନି ଯାଇଥିଲୁ। ଆଉ ଏଟା ଆମର୍ ବୁର୍ଲାର ଯେନ୍ ଅଛି ଆମର୍ ସାଇନ୍ସ ପାର୍କକେ ଯାଇଥିଲୁ, ବୁଲା କେନ୍ଦ୍ର ହେନ୍ତା କଲୁ। ତ ଏନ୍ତା କରି କରି ପଲେଇ ଗଲା 5 ବରଷଟେ। 5 ବରଷ ବାଦ ତାପରେ ଆମର୍ ପୁଚୁର ଏଟା ଦେଖୁନ୍ ଆରମ୍ଭ ହେଲା। ତାପରେ ଏଟା ଧୀରେ ଧୀରେ କରି ତାପରେ 3-4 ମାସ୍ ଗଲା, 5 ନମ୍ବର ମାସରେ କିଛି ଏନ୍ତା ଦେଖା ଯାଉଥିଲି। ତାପରେ ମୋର୍ ପିଠା ଖୁଆ ହେଲା। ତ ଏଟା ତାର୍ ବାପା, ଯେନୁ ଆମେ ଟ୍ୟୁସନ୍ ପଢ଼ୁଥିଲୁ, ମତଲବ୍ ଇ ଘରେ ମୁଇଁ ରେଣ୍ଟ ନେଇଥିଲି। ଏଟା ମୋର୍ କମ୍ପ୍ୟୁଟର କ୍ଲାସ୍। ତାପରେ ଏଟା ଦେଖୁନ୍, ଧୀରେ ଧୀରେ ଟାଇମ୍ ବଢ଼ିଥିଲେ ଗଲା, ମୋର୍ ପୁରା ଗୋଡ଼ ହିଁ ଫୁଲି ଯାଇଥିଲା। ଆଉ ମତେ ଏକଲା ହିଁ ସବୁ କିଛି କରବାର୍ ଲାଗି ପଡ଼ୁଥିଲା, କି ପାନି ବାଲ୍ଟି ନି ଗିଲାସେ ବି ଦେବାର୍ ଲୋକ୍ ବି ନାଇଁ ଥାଇ। ମୁଇଁ ଏକଲା ହିଁ ସବୁ କିଛି ଘାଣ୍ଟି ହେଉଥିଲି। ମେଡିକାଲକେ ଯିବାର୍ ତକ୍ ମୁଇଁ ସବୁ କରିଛେଁ, ମତେ କେହି କିଛି ବତେଇ ନାଇଁ। ଦେଖୁନ୍, ମୋର୍ ପୁଚୁ ବି ହେଇଗଲା। ତାପରେ ଏଇଟା ତାର୍ ଚାଚା ମିଠା ଆନିଥିଲେ। ତାପରେ ଦେଖୁନ୍, ଏଇଟା କିଛି ଏନ୍ତା ଦେଖା ଯାଉଥିଲା। ତ ଏନ୍ତା କରି କରି ଏଇଟା ଆମର୍ ଏକ୍ସିଆ, ନିନିର ଏକ୍ସିଆର, ତାର୍ ନାନା। ତ ଏତ୍କି ଭିତରେ ବି ବହୁତ୍ ଷ୍ଟୋରି ମାନେ ଅଛେ, ଖାଲି ଫଟୋରେ ଦେଖଲେ ତମେମାନେ ଜାନି ନାଇଁ ପାରନ୍। ଆଉ ଏନ୍ତା କରି କରି ନାଇଁ କରନ ମା। ଏ ଦେଖୁନ୍, କେନ୍ତା କେତେ ବଢ଼ିଆ ଗୁଦୁଲ୍ ଗାଦୁଲ୍ ଦେଖା ଯାଉଥିଲା। ଏଟା ତାର୍ ଦାଦା। ଆଉ ଯାହା ଯାହାକି ଆଜିର ଭିଡିଓଟା ଭଲ୍ ଲାଗଲା, ପ୍ଲିଜ୍ କମେଣ୍ଟ କରବାରଟା, ଲାଇକ୍ କରବାରଟା, ସେୟାର କରବାରଟା ନାଇଁ ଭୁଲବେ। ଏନ୍ତା କରି କରି ପୁରା ବର୍ଷେ ମୋର୍ ନିନିକେ ହେଇଗଲା। ବର୍ଷେରେ ତାର୍ ଆମେ ଦେଖୁନ୍ ଏଟା, ତାପରେ ତାର୍ ଆମର୍ ଚିଲ୍ଲର ପାର୍ଟି, ମତଲବ୍ ଆମର୍ ଟ୍ୟୁସନ୍ ଛୁଆଙ୍କ ସାଙ୍ଗେ ବର୍ଥଡେ ମନାଲି। ଯାହାକେ ଭଲ୍ ଲାଗୁଛେ ପ୍ଲିଜ୍।